ହାଏ ସାଙ୍ଗମାନେ, ଇଟା ଗୁଟେ ନୂଆ ପୋଷ୍ଟଟେ ବାହାରିଛେ। ଇ ଭାରତ ଡାକଘର୍ ଲାଗି ଇଣ୍ଡିଆନ ପୋଷ୍ଟ ମାଷ୍ଟର ଥି ଗୁଟେ ପୋଷ୍ଟଟେ ବାହାରିଛେ ଇଟା। ତ ଲାଷ୍ଟ ଡେଟ୍ ହେଲା 6/1/2020। ଆଉ ନୋଟିଫିକେସନ୍ ପବ୍ଲିକଟା ହେଲା 27/11/19। ଇଟା ଯେନ୍ ମାନେ 10 ପଢ଼ିଛନ୍ ଆଉ +2 ପଢ଼ି ସାରିଛନ୍, ସେମାନକର୍ ଲାଗି ହେବା, ଅଫଲାଇନରେ ହେବା। ଆଉ ଫିର୍ ଡିଟେଲ୍ସ ତୁମକେ ବତେଇ ଦଉଛେଁ। ତ ଷ୍ଟାର୍ଟିଂ ଡେଟ୍ ହେଲା 6/12/2019, ଆଉ ଲାଷ୍ଟ ଡେଟ୍ ହେଲା 6/1/2020। ଅଲ୍ କ୍ୟାଟେଗୋରୀ ପାଇଁ ଏ। ତ ପୋଷ୍ଟ କେତେ ଗୁଟେ ପୋଷ୍ଟ ନାଁ ଗିରା ଅଛେ ଏଠାନେ ମୁଇଁ କହୁଛେଁ। PA, SA, PA, CO, RO, PA, SBCO, ଥିର୍ ଲାଗି 21ଟା ଭ୍ୟାକେନ୍ସି ଅଛେ। ଆଉ ତାର୍ କ୍ୱାଲିଫିକେସନ୍ କାଣା କାଣା ରହିଛେ, 12TH ହେଲା। ଯେନ୍ ମାନେ +2 ଇଟା ପଢ଼ି ସାରିଛନ୍ ହେମାନକର୍ ଲାଗି। ତ ଏଜ୍ ଲିମିଟ୍ 18ରୁ 27 ବରଷ ଭିତରେ ହେବାର୍ କଥା। ଜେନେରାଲ୍, OBC, ST ସବକର୍ ଲାଗି ରେ। ଆଉ ଇଟା ପୋଷ୍ଟମ୍ୟାନ୍ ମେଲ୍ ଗାର୍ଡ ପାଞ୍ଚଟା ଭ୍ୟାକେନ୍ସି ରହିଛେ, ହେଟା +2, ହେଟା 18ରୁ 27, ଏଇ ସେମ୍ ପ୍ରୋସେସ୍ ଅଛେ। ତାରପରେ MTS ଚାରଟା ଭ୍ୟାକେନ୍ସି ଅଛେ, MTS ଲାଗି 10 ପାସ୍ ହେଇଥିବାର୍ କଥା। ତ ଇଟାକେ ଆପ୍ଲାଏ କରବାର୍ ଲାଗି ଅଛେ ତୁମକେ 10 PDFଟା ଡାଉନଲୋଡ୍ କରିକିରି ଜେରକ୍ସ କରିଦେଇଥିବ। ଆଗ୍ରା ସବୁ ଲାଗ୍ବା ଦରକାରୀ ଏ। ତ ଏଠାନେ ସବୁ ପ୍ରକାର ଲେଖା ହେଇଛେ, ମୁଇଁ ଯେନ୍ ଯେନ୍ଟା କହେଲି। ତାରପରେ ଏଠାନେ ଆଉ ଲେଖା ହେଇଛେ ଯେ ଏଲିଜିବିଲିଟି କ୍ରାଇଟେରିଆ। ତ କାଁ କାଣା ହେଲେ ତୁମେ ପକେଇ ପୁକା ପାର ବୋଲିକିରି କହୁଛେ। ତ ଫାର୍ଷ୍ଟ ଥି ହେଲା ସ୍ପୋର୍ଟସ ଥି ଯାଇଥିବାର କଥା, ଇଣ୍ଟରନ୍ୟାସନାଲ୍ ଅର୍ ନ୍ୟାସନାଲ୍ ଯାଇଥିବାର କଥା, ହେଲେ ଫେର୍ ଚଲବା, ନି ହେଲେ ଫେର୍ ଚଲବା। ଆଉ 2 ନମ୍ବର ଥି କହୁଛେ ୟୁନିଭର୍ସିଟି ନେ ଟୁର୍ଣ୍ଣାମେଣ୍ଟ ଖେଲିଥିବାର କଥା ବୋଲଛେ। 3 ନମ୍ବରରେ sport possess you have school team ଆଣୁ କିଛି ଖେଲିଥିବାର କଥା କହୁଛେ। ତ ହେନ୍ତା ସ୍ପୋର୍ଟସର ବେଶୀ କିଛି ମାଗୁଛେ। ତ କିଛି କିଛି ନଲେଜ୍ ଅଛେ ହେଲେ ଦେଇପାରବ। ଏଜ୍ ଲିମିଟ୍ ତ କହେଲି ତୁମକେ। ତାରପରେ ଏଟା କେନ୍ତା ଆପ୍ଲାଏ କରବ ବୋଲଛି। ତ ସ୍ପୋର୍ଟସ ସାର୍ଟିଫିକେଟ୍, ଏଜୁକେସନ୍ କ୍ୱାଲିଫାଏ ସବୁ ମାଗବା, ଡେଟ୍ ଅଫ୍ ବାର୍ଥ ମାଗବା, ବାର୍ଥଡେ ସାର୍ଟିଫିକେଟ୍ ମାଗବା, ଆଉ ତାରପରେ ସାର୍ଟିଫିକେଟ୍, ସବୁଥିର୍ ସାର୍ଟିଫିକେଟ୍ ଦେଖାବାର୍କେ ପଡ଼ବା। ଦୁଇଟା ଫଟୋ ଫେର୍ ନେଇକେ ଲାଗ୍ବା। ଆଉ ସବୁ କପି ଗିରା, ID ଆଉ PAN card, passport, driving licence ଅଛେ ହେଲେ ଆଧାର କାର୍ଡ, ସବୁ ଗିରା ଆଟାଚ୍ କରିକେ ଲାଗ୍ବା ବୋଲୁଛେ। ତ ତୁମେ ଯିବ, ଇଟା ସବୁ ନେଇକିରି ଆଟାଚ୍ କରିଦେଇଥିବ। ତାରପରେ ଲାଷ୍ଟେ କାଁ ହେବା, ତୁମକେ ଏନ୍ତା ଫର୍ମଟେ। ତ ଏଠାନେ ସବୁ ନେମ୍ ଅଫ୍ the sports ଏଠାନେ ଲେଖା ହେଇଛେ ସବୁ। ଏଠାନେ ଫିଲ୍ଅପ୍ କରବ ଆଉ ଯାଇକି ଭୁବନେଶ୍ୱରକେ ଯେ ଲାଗ୍ବା, ହେନେ ସବମିଟ୍ କରିକେ ଲାଗ୍ବା। ତ ଆଜି ଭିଡ଼ିଓଟା କେନ୍ତା ଲାଗଲା? ଯଦି ଭଲ୍ ଲାଗଲା ହେଲେ ଲାଇକ୍ ସେୟାର କରିଦେବ। ଫେର୍ ମିଲମା ଅଲଗା ଭିଡ଼ିଓ ଥି। ତ ଲାଇକ୍ ସେୟାର ଯେନ୍ତା ହେଲେ କରବ।